ଆଜି ଆମେ ଶିଖ୍ମା ପଜଲ୍। ପଜଲ୍ କେନ୍ତି କରସନ୍, କେନ୍ତା ଟ୍ରିକ୍ ଲଗେଇ କରାହେସି, ଶିଖା ହେବା। ଦେଖ, ଇନ କ୍ୱେଶ୍ଚନରେ ଦେଇଛେ ଗୁଟେ ପଜଲ୍‌ଟେ, 2, 12, ତାପରେ 16 ହେଇଛେ, ତାପରେ 5, 25, ତାପରେ 50 ହେଇଛେ। ବୋଲେ 7, 51 ପରେ କାଣା ହେବା ବୋଲିଛେ। ବୋଲେ 7, 51 ପରେ କାଣା ହେଇପାରେ? ବଢ଼ି ଥାଇପାରେ, ବଢ଼ବା। ବୋଲେ କେନ୍ତି ବଢ଼ିଛେ ଆମେ ଦେଖମା। ଦେଖ, କେନ୍ତି ବଢ଼ିଛେ ଦେଖ। ଇନ 2 ହେଇଛେ, 2ର ସ୍କୋୟାର ପ୍ଲସ୍ 12 ସମାନ କେତେ? 2ର ସ୍କୋୟାର 4 ହେଲା, 4 ଆର୍ 12 ମିଶିଲେ କେତେ ହେଲା? 16 ହେଇଛେ। କେନ୍ତି ହେଇଛେ ବୁଝଲ? ତାପରେ ଦେଖ, 5ର ସ୍କୋୟାର ପ୍ଲସ୍ 25। 5ର ସ୍କୋୟାର କେତେ ହେ? 25। 25 ଆର୍ 25 କେତେ ହେଲା? 50। କେନ୍ତି ହେଲା ବୁଝଲ? ଇଟା ବି କାଣା ହେବା? ହେନ୍ତା 7ର ସ୍କୋୟାର ହେବା ପ୍ଲସ୍ 51 ସମାନ ଯେତେ ହେବା। 7ର ସ୍କୋୟାର କେତେ ହେ? 49। 49 ଆର୍ 51କେ ମିଶେଇଲେ କେତେ ହେବା? 100। କେନ୍ ଅପସନରେ 100 ଅଛେ? Option A. ଇଟା ହିଁ ରାଇଟ୍ ଆନ୍ସର। ବେଲେ ଇ କ୍ୱେଶ୍ଚନ ମାର୍କରେ କାଣା ହେବା? 100 ହେବା। ଦେଖ, ଆମର ଇଟା ଯେନ୍ତା ଦେଇଥିବା, ଯେନ୍ତା ଫଲୋ କରିଥିବା, ସେ ହିସାବେ ଇ ନମ୍ବର କରାହେସି। ଇ ପଜଲରେ କାଣା ଦେଇଛେ ଦେଖ, 16, 10, ତାପରେ 36 ହେଇଛେ, 9, 6, 9 ହେଇଛେ, 17, 14, କାଣା ହେବା ବୋଲିଛେ। ବେଲେ ଦେଖୁଛୁ ଯେ ଅପସନରେ କାଣା ଅଛେ? 15, 18, 9, 12 ଅଛେ। କେନ୍ଟା ହେବା ଆର୍ କେନ୍ତି ହେଇଛେ ଦେଖ, କେନ୍ତା କର୍ମା ଦେଖ। ଇନ 36 କେନ୍ତି ହେଇଛେ ଦେଖମା, ଇନ 9 କେନ୍ତି ହେଇଛେ, ଇନ କାଣା ହେବା ଦେଖମା। ଇନ କାଣା ହେଇଛେ ଦେଖ, 16 ମାଇନସ୍ 10ର ସ୍କୋୟାର, ବୁଝଲ? ବେଲେ 16ରୁ 10 ଗଲେ କେତେ ହେ? 16ରୁ 10 ଗଲେ 6। ଇନ ସ୍କୋୟାର ଅଛେ, ସ୍କୋୟାର ସମାନ 6ର ସ୍କୋୟାର କେତେ ହେ? 36 ହେ। କେନ୍ତି 36 ହେଲା ବୁଝଲ? ଇଟା ବି ଏନ୍ତା କର୍ମା, 9 ମାଇନସ୍ 6ର ସ୍କୋୟାର ସମାନ 9ରୁ 6 ଗଲେ କେତେ? 3। 3ର ସ୍କୋୟାର ସମାନ 3ର ସ୍କୋୟାର କେତେ ହେବା? 3 ତିରି 9। କେନ୍ତି 9 ହେଲା ବୁଝଲ? ଇଟା ବି ଇ ପ୍ରକାର ଯେନ୍ତା ହେଇଛେ ନେକେ, ଇଟା ବି ହେ ପ୍ରକାର ହେବା। 17 ମାଇନସ୍ 14ର ସ୍କୋୟାର ସମାନ 17ରୁ 14 ଗଲେ କେତେ ହେ? 3। 3ର ସ୍କୋୟାର କର୍ମା, 3ର ସ୍କୋୟାର କେତେ ହେ? 9। ବଏଲେ ଆମେ କ୍ୱେଶ୍ଚନ ମାର୍କରେ କେନ୍ଟା ପାଇଲା? 9। 9 କେନ୍ ଅପସନରେ ଅଛେ? Option C. ଇଟା ହିଁ ରାଇଟ୍ ଆନ୍ସର। ପଜଲରେ ଦେଖ, ବିଭିନ୍ନ ପ୍ରକାରରେ ଆସେ, ଯେନ୍ ପ୍ରକାରରେ ଫଲୋ କରବା ସେ ହିସାବେ କର୍ମା। ଇ କ୍ୱେଶ୍ଚନରେ କାଣା ଦେଇଛେ ଦେଖ, 8, 5, 6, 53 ହେଇଛେ। କେନ୍ତି କରି 53 ହେଇଛେ ଜାନମା? 7, 4, 8 କେତେ ହେଇଛେ? 60 ହେଇଛେ। 5, 7, 9, 52 ହେଇଛେ। 6, 9, 8 ହୋଇକିରି କେତେ ହେବା ବୋଲଛେ, କ୍ୱେଶ୍ଚନ ମାର୍କରେ କାଣା ହେବା ବୋଲଛେ। ଇନ ସବୁ ବଢ଼ିଛେ ବେଲେ ଇନ 53 ହେଇଛେ, ଇନ 60 ହେଇଛେ, ଇନ 52 ହେଇଛେ, ଇନ କାଣା ହେବା ଦେଖ, 60 ହେବା କି 57 ହେବା କି 55 ହେବା କି 49 ହେବା? ବେଲେ ଏନ୍ତା କ୍ୱେଶ୍ଚନକେ ଆମେ କାଣା ହେଇଛେ, କେନ୍ତା ହେଇଛେ ଦେଖମା। ଇଟା କେନ୍ତା ହେଇଥିବା ଯେ 53 ହେଇଛେ, ଆମେ ବାହାଲା ଦେଖମା। କେନ୍ତା ହେଇଛେ ଦେଖ, 8 ଗୁଣନ 6 ହେଲା 8 6, 8 ଆରୁ 6 ଗୁଣନ ହେଇଛେ। 8 6 କେତେ ହେଲା? 48। 48 ଆରୁ 5 ଯୋଗ ହେଇଛେ। 48 5 କେତେ ସମାନ? 53 ହେଇଛେ। କେନ୍ତି 53 ହେଇଛେ ବୁଝଲ? ଇଟା ବି କାଣା ହେବା? 7 ଗୁଣନ 8, 7 ଅଷ୍ଟା କେତେ? 56। 56 ଆର୍ ଇ 4 କାଣା ହେଇଛେ? ଯୋଗ ହେଇଛେ। 56 4 60। କେନ୍ତି 60 ହେଲା ବୁଝଲ? 5 ନୁଆ 45, 45 ଆରୁ 7 ଯୋଗ ହେଇଛେ। 45 7 କେତେ? 52। କେନ୍ତି 52 ହେଲା ବୁଝଲ? ତାର୍ ପରେ କାଣା ହେଇଛେ ଦେଖ, 6 ଗୁଣନ 8, 8 6 48 ହେଲା, 48 ପ୍ଲସ୍ 9 ସମାନ କେତେ ହେବା? 48 ପ୍ଲସ୍ 9 କେତେ? 57। କେନ୍ ଅପସନରେ 57 ଅଛେ? Option B. ଇଟା ହିଁ ରାଇଟ୍ ଆନ୍ସର। ତାହେଲେ ଦେଖ, ଯେତେବେଲେ ପଜଲ ଦେଇଥିବା, କେନ୍ତି କରି ହେଇଛେ, ଇ ଯେନ୍ କ୍ୱେଶ୍ଚନ ମାର୍କ ଦେବା, ସେ ଧାଡ଼ିକେ ନିଜା କର୍ମା। ଏଟା କେନ୍ତି କରି ହେଇଛେ ସେଟା ପହେଲା ଦେଖମା, ତାପରେ ବାହାର କରାମା। ଗୁଣନ ହେଇଛେ, ହରଣ ହେଇଛେ, ଯୋଗ ହେଇଛେ, ବିଯୋଗ ହେଇଛେ, ଯେନ୍ ପ୍ରକାରେ ଦେଇଥିବା ସେ ପ୍ରକାରେ କର୍ମା।